ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। I Hope ଆପଣମାନେ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଏବେ ସକାଲର ଟାଇମ୍ ହେଲାନା 7:15। ଆଉ ଆଜି ମୁଇଁ ଲେଟ୍ ହେଇଗଲା ପୁରା ଲାଗୁଛେ। ଉଠବାରଟା ତ ମୁଇଁ 6 ନି ବାଜିଥାଇ ଆଉ ଉଠିଛେଁ। ଆଉ କାମ୍ କୁମା କରବାର୍ ବେଲକେ ନା ଲେଟ୍ ହେଇଯାଉଛେ କେଁ ଆଜି। ସକାଲୁ ଉଠ, ଫେର୍ ଘର୍ ଦୁଆର୍ ସଫା କର, ବର୍ତନ ସଫା କର, ଗାଧ ପାଧ, କପଡ଼ା ସଫା କର, ଏନ୍ତି କରି କରି ଲେଟ୍ ହେଇଗଲା, 7:15 ହେଇଗଲା। ଆଉ ଏବେ ମୁଇଁ ଡାଲି କରୁଛେଁ, ଡାଲି ବସେଇ ଦେଇଛେଁ ଦାଲ୍, ଆଉ ଭାତ କରବି, ଆଉ ଖାଲି ଭାତ ଡାଲି କରି ଯାଇଥିବି। ବ୍ଲୋପର୍ ମାନେ ଗୁଟେ ଗୁଟେ ଥିସନ୍ ନା, ମାନେ ମଣିଷ୍ କେ କିଛି କାମ୍ କରେ ନାଇଁ ଦିଅ। ଆଉ ମାର୍କେଟରେ ବି ବହୁତ ଗୁଡ଼େ ଜିନିଷ୍ କିଣାକିଣି କରବାର୍ ଅଛି, ଆଉ ମତେ ଜଲ୍ଦି ଯିବାର୍ ଅଛି। ଦେଖୁନ୍, ଆଜି ବ୍ରେକଫାଷ୍ଟ ବି ନାଇଁ ବନେଇ ପାରେ ନା, ବନାବି ବୋଲିକରି କରି ଭାବୁଥିଲି, ବାକି ନାଇଁ ବନେଇ ହୁଏ ନା। ଏବେ ତ ଯଦି ବନାବି ବ୍ରେକଫାଷ୍ଟ ଆଉ ଫେର୍ ଯଦି ରୋଷେଇ କରି କରି ଯିବି ବୋଇଲେ ତ 9 ବାଜିଯିବା। ଆଉ ମତେ 8:30 ଭିତରେ କ୍ଲାସ୍ ପହଞ୍ଚିବାର ଅଛି, ତ ସେଥିର୍ଲାଗି ଆପଣମାନେ ସବୁ କଣ୍ଟିନ୍ୟୁ ରହୁନ୍। ତ ଫ୍ରେଣ୍ଡସ୍, ଏଟା ଦେଖୁନ୍, ମୁଇଁ ରେଡ଼ି ହେଇଗଲି ନା। ଆପଣମାନକେ ଦେଖଉଛେଁ ମୁଇଁ କେନ୍ତା ରେଡ଼ି ହେଇଛେଁ ଯେ। ତ ଦେଖୁନ୍, ଏଟା ମୁଇଁ ରେଡ଼ି ହେଇଯାଇଛେଁ। ତ କେନ୍ତା ଦିଶୁଛେଁ ଯେ କହବେ କମେଣ୍ଟରେ। ତ ଏବେ ମୁଇଁ ଯାଉଛେଁ କ୍ଲାସ୍ କରବାକେ। ଆଉ ଦେଖୁନ୍ ସକାଲର ଭିଉଟା କେତେ ସୁନ୍ଦର ନା, ବହୁତ ହି ସୁନ୍ଦର, ପୁରା ଦିଲ୍ ଗାର୍ଡେନ୍ ଗାର୍ଡେନ୍ ହେଇଯାଏସି, ମାଇଣ୍ଡ ପୁରା ରିଫ୍ରେଶ୍ ହେଇଯାଏସି। ବାକି ମତେ ଭୋକ୍ ବି ବହୁତ ଜୋରରେ ଲାଗଲା ନା, ଖଡ଼ିଆର ପହଞ୍ଚି କରି ଆଗ କୁଟବି ତାଲ୍, ତାପରେ ଯାଇକରି ବାକି କଥା। ତ ଦେଖୁନ୍, ଖଡ଼ିଆର ପହଞ୍ଚି ସାରୁନ୍ ସାରୁନ୍ ଦେଖୁନ୍, ଏଟା ମୁଇଁ କୁଟୁଛେଁ ନା, ଆଉ କୁଟି ସାରି କରି ଯିବି କ୍ଲାସ୍। କ୍ଲାସ୍ କରି କରି ଦେଖୁନ୍ ଆଜି ଟେଷ୍ଟ ମାନେ ଅଛେ, କେନ୍ତା ହେବା ଯେ। ତ ଏଇଟା ମୁଇଁ ବେଶୀ କିଛି ନାଇଁ, ପୁଡ଼ି ଆଉ ସମୋସା ଖାଲି ଖାଉଛେଁ। ଏ ଦେଖ, ଦେଖ, ସବୁ ପିଲେ ଦେଖ। ତମେ ଦେଖ, ଏଇଟା ଆମେ କମ୍ପ୍ୟୁଟର କ୍ଲାସ୍ ସାରି କରି ଏଇଟା ସଜ ସଜି, ଏଇଟା କିଛି ନାଇଁ କରି ନା, ଟେଷ୍ଟ ଟୁଷ୍ଟା ନାଇଁ ଦି, ସଜ ସଜି ଏଇଟା ଆସ୍ନୁ, ଟାଇମ୍ ପାସ୍ କନୁ, ଆର୍ ଏଇଟା ଆମେ ବଜାର ଯାଉଛୁ ବୁଲି। ତ ଫାଇନାଲି ପହଞ୍ଚି ଗଲୁ ଆମେ ଏମ୍ ବଜାର। ତ ଦେଖୁନ୍, ଆଉ ନା ଆଜି ଇନ ମାନେ ଖାଲି ଖାଲି ଥିଲା ଟିକେ, ଏତେ ଭିଡ଼ ନାଇଁ ଥାଇ। ତ ଏଇଟା ମୁଇଁ କିଛି ନାଇଁ କିଣି, ଏଇଟା ରୁବିତା ତାଙ୍କର୍ ଝିଅ ଲାଗି କାଣା କାଣା କିଣବାର୍ ଥିଲା, ତାଙ୍କର୍ ଝିଅ ପୁଅ ଲାଗି, ତ ଏଇଟା ସେ ବାଛୁଥିଲେ କ୍ୟାପ୍ ମାନେ, ବହୁତ ସୁନ୍ଦର ସୁନ୍ଦର ଥିଲା, କିନ୍ତୁ ଏଇଟା ବଡ଼ ଲୋକଟା ଥିଲା, ଛୋଟ ଛୁଆଟା ନାଇଁ ସେଇଟା। ଆଉ ଏମାନେ ସବୁ କିଣାକିଣି କରୁଥିଲେ ଏଇଟା। ଆଉ ଏଇଟା ଆମେ ଚାଲନୁ ଉପରକେ, କାଏଁ ଯେ ତଲେ ଖାଲି ଜେଣ୍ଟସ୍ ସେକ୍ସନ୍ ଏ, ପିଲାମାନଙ୍କରଟା ଖାଲି ମିଲସି, ଝିଅମାନଙ୍କରଟା ନାଇଁ ମିଲେ। ତ ଏଇଟା ମୁଇଁ ଯାଉଛେଁ ଉପରକେ, ତ ଏଇଟା ରୁବିତା ଭିଡ଼ିଓ ବନଉଥିଲେ। ଭଲ୍ ଲାଗ୍ସି, ସାଙ୍ଗସାଥି ସାଙ୍ଗେ ଯିବ ନା ତ ଭଲ୍ ଲାଗ୍ସି। ଏନ୍ତା ତ ନର୍ମାଲି ମୁଇଁ ଫ୍ୟାମିଲି ମେମ୍ବର ସାଙ୍ଗେ ଏକା ଯାଏସି, ହଜବେଣ୍ଡ ସାଙ୍ଗେ ହଉ କି ଭାଇ ସାଙ୍ଗେ ହଉ, ଏନ୍ତା ଏକା ଯାଏସି। ବାକି ଫ୍ରେଣ୍ଡ ମାନଙ୍କର୍ ସାଙ୍ଗେ ଗଲେ ଗୁଟେ ଅଲଗା ମଜାକ୍ ମସ୍ତି ଚାଲୁଥିସି, ଭଲ୍ ଲାଗ୍ସି। ତ ଏଇଟା ଆମେ ଆସ୍ନୁ, ଏଇଟା ଲେଡ଼ିଜ୍ ସେକ୍ସନ୍। ଏଇଟା ଯେନ୍ ଆଡ଼େ ବି ଦେଖିବେ, ଏଇଟା ସବୁ ଲେଡ଼ିଜ୍ ମାନଙ୍କର ହିଁ କପଡ଼ା ଅଛି, ଗାର୍ମେଣ୍ଟ ଅଛି। ଏଇଟା ଛୋଟ ଛୋଟ ଛୁଆ ମାନଙ୍କରଟା, ବହୁତ ସୁନ୍ଦର ସୁନ୍ଦର କପଡ଼ା ଥିଲା ଛୋଟ ଛୁଆ ମାନଙ୍କର। ଆଉ ଏଇଟା ମୁଇଁ ଭିଡ଼ିଓ ବନଉଛେଁ। ଦେଖୁନ୍ ମୋର୍ ବ୍ୟାକ୍ ସାଇଡ଼୍କେ ଇନ ବହୁତ ସୁନ୍ଦର ସୁନ୍ଦର ଆର୍ ଭଲ୍ ପ୍ରାଇସ୍ରେ ବି ମିଲସି, ମାନେ ଏଫୋର୍ଡେବଲ୍ ପ୍ରାଇସ୍ରେ ବହୁତ ସୁନ୍ଦର କପଡ଼ା ମାନେ ମିଲସି। ଆଉ ଏଇଟା ଯେନ୍ ମୁଇଁ ବ୍ଲାକ୍ କଲର୍ ସୁଟ୍ ପିନ୍ଧିଛେଁ, ଏଇଟା ବି ଏମ୍ ବଜାରର ହିଁ ଏ, ଯେନ୍ଟା କି ମୋର୍ ହଜବେଣ୍ଡ ମୋର୍ ବାର୍ଥଡେରେ କିଣି ଦେଇଥିଲେ। ଆଉ ଏଇଟା ଦେଖୁନ୍, ବଡ଼୍ ମିରର୍ ଦେଖଲା ବେଲକେ ନା ଆମେ ଚାଲ ଫଟୋ ଭିଡ଼ିଓଟେ କରିଦଉଁ ବୋଲିକରି ଭାବନୁ, ଆଉ ଟିକେ ଷ୍ଟାଇଲ୍ ମାରିଦେନୁ, ଆରୁ ହେନଟା ମାନେ ସବୁ ଦେଖୁଥିଲେ ଆମକେ। ଆଉ ଏଇଟା ମୁଇଁ ଦେଖୁଛେଁ, କେନ୍ଟା ଯଦି ମତେ ଯଦି ପସନ୍ଦ ଆସ୍ବା ବେଲେ ନେଇଯିବି, ଖାଲି ଏଇଟା ଆସିକରି ପଲାବ କେଁ ବୋଲିକରି। ଆଉ ଏନ୍ତା ହେସି ନା, ଆମେ କିଛି କିଣବାର୍ ନାଇଁ ଥିଏ, ତଥାପି ବି ଆମକେ କେନ୍ ଜିନିଷ୍ ଗୁଟେ ଦେଖିଦେବ ବୋଲେ ନା ମନ୍ ଲାଗିଯାଏସି, ଇ ଜିନିଷ୍ ଗୁଟେ ହେତା ବେଲେ ଇ ଜିନିଷ୍ ନେଇକରି ଯାଉଁ ପରା ଲାଗ୍ସି। ତ ମୁଇଁ ହେନ୍ତା ହେଇଯାଏସି ଖୁବ୍। ବାକି ମୋର୍ ସାଙ୍ଗେ ଗୁଟେ ପ୍ରୋବ୍ଲେମ୍ ଏ, ମାନେ ମୋର୍ ସାଇଜ୍ରଟା ନାଇଁ ମିଲେ ଜଲ୍ଦି। ଆଉ ଯେନ୍ଟା ଯଦି ମତେ ପସନ୍ଦ ଆସିଥିବା ବେଲେ, ଏକ୍ ତ ସେଟା ମୋର୍ ସାଇଜ୍ର ନି ଥିବା, କି ଯେନ୍ଟା ମୋର୍ ସାଇଜ୍ର ଥିବା ହେଟା ମତେ ପସନ୍ଦ ନି ଆସିଥିବା, ଏନ୍ତି ବହୁତ ହେସି ମୋର୍ ସାଙ୍ଗେ। ଆଉ ଏଇଟା ଇ ଜାଗାନେ ବି ଏନ୍ତି ଏକା ହଉଛେ। ଦେଖୁନ୍, ମତେ ନା ଗୁଟେ କୁର୍ତ୍ତି ବହୁତ ଭଲ୍ ଲାଗୁଥିଲା। ଏଇଟା ଦେଖୁନ୍, ଯେନ୍ କୁର୍ତ୍ତି ମୁଇଁ ଧରିଛେଁ, ଅଫ୍ ହ୍ୱାଇଟ୍ କଲର୍ରଟା, ଏଇଟା ମତେ ବହୁତ ଭଲ୍ ଲାଗୁଥିଲା, ଭଲ୍ ବି ଥିଲା ପ୍ରିଣ୍ଟ ବି, ଆଉ ପ୍ରାଇସ୍ ବି ଭଲ୍ ଥିଲା। ବାକି କାଁ କରବ, ମୋର୍ ସାଇଜ୍ ନି ଥାଇ ଏଇଟା, ଏଇଟା ମୋର୍ ବଡ଼୍ ସାଇଜ୍ ଏ, ଏଇଟା ଏଲ୍ ସାଇଜ୍ ଏ, ଆଉ ଏଲ୍ ସାଇଜ୍ ମତେ ନି ହୁଏ। ତ ଏଇଟା ଫେର୍ ମୁଇଁ ରଖିଦେଲି ଯେ ମୋର୍ ପସନ୍ଦର କିଛି ନାଇଁ ନା ବୋଲିକରି କହଲି। ଆଉ ମାନେ ମୋର୍ ପସନ୍ଦ ବୋଲେ ମିଲି ବି ଯିବା, ବାକି ମତେ ଯେନ୍ଟା ଦରକାର ହେଟା ନାଇଁ ଥାଇ। ଏଇଟା ଠିକ୍ ଅଛେ, ଏଟାର୍ ସାଇଜ୍ ବଡ଼ ଅଛେ ବୋଲିକରି ଏଟା ମୁଇଁ ରଖିଦେଲି। ତ ମୋର୍ ଲାଗି କିଛି ନାଇଁ ନା ବୋଲିକରି ଚାଲ ପର୍ସ ହେଲେ ଦେଖିଦେମୁ ବୋଲିକରି ଭାବଲି। ବାକି ପର୍ସ ମାନକେ ଦେଖିଲି ଆଉ ନାଇଁ, ଏନ୍ତାଟା ମାନେ ତ ଘରେ ବି ମୋର୍ ପାଖେ ଅଛେ ବୋଲିକରି ଫେର୍ ରଖିଦେଲି। ଏଇଟା ବେଗ୍ ମାନେ ଅଛେ, ଛୋଟ ଛୋଟିଆର ବେଗ୍ ମାନେ ଛୁଆମାନଙ୍କର ବି। ଆଉ ଏଇଟା ଏମ୍ ବଜାରରୁ ପଲେଇ ଆସିକରି ଏଇଟା ମୁଇଁ ଦେଖୁନ୍ ବସ୍ରେ, ଏଇଟା ମୁଇଁ 2 ଦିନ ହେଲା ବସ୍ରେ ଆନା ଜାନା କରୁଛେଁ, ହଜବେଣ୍ଡ କାରୁ ଆନି ଆସ ନାଇଁ କହବା ନା। ବସ୍ ପୁରା ଖାଲି ଥିଲା, ଏଇଟା ସେ 5 ଟଙ୍କିଆ ବସ୍ ଏ। ତ ଘର୍ ଆସ୍ଲି ଯେନ୍ତା କିନିକେ ମା ଆନିଥିଲେ ନା, ଖାଲି ଡାଲି ଆର୍ ଭାତ କରି କରି ଯାଇଥିଲି। ତ ମା ବରବଟି ସନ୍ତଲା, ଆଲୁ ସୋୟାବିନ୍ ସନ୍ତଲା ଆନିଦେଇଥିଲେ। ତ ମକେ ଟିକେ ଆଚାର୍ ଆଉ ଲଙ୍କା ଟିକେ ଏଇଟା ମୁଇଁ ଚଟକୁଛେଁ। ମତେ ଏନ୍ତା ଜିନିଷ୍ ମାନେ ଭଲ୍ ଲାଗ୍ସି, ଖଟାଟା, ଚଟକା ଚୁଟକି ଜିନିଷ୍ ମାନେ। ଆମର୍ ତ ଏଟାକେ ଚଟକା ବୋଲସନ୍, ବାକି ଲୋକମାନେ ପାଗ ବି କହେସନ୍, ଆର୍ ବି ଆର୍ କେନ୍ କେନ୍ ଜାଗାନେ ଆର୍ କେନ୍ଟା ବି କହୁଥିବେ। ତ ଏଇଟା ମୁଇଁ ଆଚାର୍ ଚଟକୁଛେଁ। ଆଉ ଦେଖୁନ୍, ବହୁତ ଟେଷ୍ଟି ଥିଲା। ମା ବହୁତ ବଢ଼ିଆ କରି ରୋଷେଇ କରସନ୍। କେବେ କେବେ ନା ଲେଟ୍ ହେଇଗଲେ ନା ନେଇ ଜଗନ୍ ସେ, କିଛି ନେଇ ବି କରିଥିବା ବୋଲିକରି ଆନି ଦେସନ୍ ନା। ତ ଆଜି ମୁଇଁ ଲେଟ୍ ହେଇଗଲି ଜାନିଥିଲେ ନା, ତ ଆନିଦେଲେ। ଆଜି ମୁଇଁ କଲ୍ ବି ନେଇ କରିଥି ତାଙ୍କେ, ତଥାପି ବି ଆନିଦେଲେ। ଆଉ ଆଚାରଟା ପୁରା ଚଟକା ନା, ବହୁତ ଟେଷ୍ଟି ଲାଗ୍ସି। କିଏ କିଏ ଏନ୍ତା କରି ଖାଇଛନ୍ ବୋଲି କମେଣ୍ଟରେ କହେବେ। ଆଉ ଦେଖୁନ୍, ମୁଇଁ ଏଟା ଗଟା ଗଟ୍ ଗିଲୁଛେଁ ନା, ପୁରା ତରସର କରି ଆସିଥିଲା, ମତେ ଭୁକ୍ ବି ଖୁବ୍ ଜୋରରେ ଲାଗୁଥିଲା 1 ବଜାନେ। ଆର୍ ଆସିକରି କାମ୍ କରବାକେ ନା ବିଲକୁଲ୍ ମନ୍ ନାଇଁ ଲାଗେ, ମାନେ ରୋଷେଇ କରବାକେ ତ ବିଲକୁଲ୍ ହିଁ ମନ୍ ନାଇଁ ଥିଆ। ତଥାପି ବି ଦେଖୁନ୍, କାଇଁ ଖେଲି କି ନାଇଁ, ଆର୍ ଫିର୍ କାମରେ ଲାଗିଗଲି ନା। କାଏଁ ଯେ ଥଣ୍ଡା ଦିନେ ଯଦି ଏବେଠାନ୍ ଯଦି ଶୁଇଦେବି ଖାଇକରି ବେଲେ, ଫେର୍ 4 ବାଜିଯିବା, 4, 4:30 ହେଇଯିବା, ଫେର୍ ଉଠ କରି ନା ମୋବାଇଲ୍ ଟିକେ ଦେଖବ, ଫେର୍ ଏନ୍ତା କରି କରି ଟାଇମ୍ ହେଇଯାଏସି। ଆଉ କାମ୍ କରବାଟା ଲେଟ୍ ହି ହେଇଯାଏସି, ଆର୍ ରାତି ହେଇଯାଏସି। ରାତି ହେଲେ ନା ମତେ ବର୍ତନ୍ ସଫା କଲା ବେଲେ ମଶା କାଟସି ବୋଲିକରି ମୁଇଁ ଆଜି ନା ସବୁ କାମ୍ ସରେଇ ଦେଇକରି ଶୁଇବି ବୋଲିକରି ଏଟା ଯେନ୍ତା ଖାଇ ଖୁଆ ସାରଲି, ଏଟା ମୁଇଁ ଗ୍ୟାସ୍କେ ପୋଛି ନଉଛେଁ। ଗ୍ୟାସ୍ ଟିକେ ସଫା ସୁଫି ଥିଲେ ମକେ ସବୁ ଜିନିଷ୍ ଭଲ୍ ଲାଗ୍ସି, ଆର୍ ମେସି ଥିଲେ ନା ଭଲ୍ ନାଇଁ ଲାଗେ, ମାନେ ଗୁଟେ କେନ୍ତା ଚିଡ଼୍ ଚିଡ଼୍ ଲାଗୁଥିସି ନା। ତ ଏଇଟା ଦେଖୁନ୍, ମୁଇଁ ଗ୍ୟାସ୍କେ ସଫା କରି କରି ଏ ଘରେ ବି ରଖିଦେଇଛେଁ ଏଟା ସବୁ। ଆଗ ତ ଏତ୍କି ସବୁ କାମ୍ କେନ୍ଟା ଯେ ନାଇଁ ଜାନୁଥାଇ ମା ଘରେ ଥିଲା ବେଲେ। ବାକି କାଁ କରବ, ମା ଘର୍ ଆର୍ ଶାଶ୍ ଘର୍ ସବକର୍ ଘର୍ ସମାନ ହେସି କେଁ? ଏବେ ତ ନିଜେ ନାଇଁ କଲେ ନାଇଁ, ଭାତ୍ ଟିକେ ନାଇଁ ମିଲେ କି ପାଏନ୍ ଟିକେ ନାଇଁ ମିଲେ, ଏନ୍ତା ପୁରା କଥା ଏ। ମା କରିଦେସନ୍, ଜ୍ଞାନ୍ ଦେସନ୍, ମୁଇଁ ନାଇଁ ଥିଲେ ବି କେଁ କେଁ ଜିନିଷ୍ କରି କୁରା ଦେଇଥିସନ୍। ଆଉ ତ ଫେର୍ ହେତ୍କି ବି ନାଇଁ, ଚଲି ଯାଏସି। ତ ଏଇଟା ମୁଇଁ ଘର୍ ଦୁଆର୍ ସବୁ ଝାଡ଼ୁ ଝୁଡ଼ା କରି କରି, ସଫା ସୁତର୍ ଥିଲେ ଘର୍ ଦୁଆର୍ଟା ଭଲ୍ ଲାଗ୍ସି। ମାରୁ ଯଦି ନି ଏନ୍ତା ଯଦି ମେସି ହି କରିଥିବା ନା, ତ ନିଜେ କରବାର୍ଟା ନା ବୋଲିକରି ବୋଝ ଆର୍ କେନ୍ତା ଲାଗିଯାଏସି ପୁରା, ମକେ ତ ପୁରା ବେରି ଏନ୍ତା ଲାଗିଯାଏସି। ଆଉ ଦେଖୁନ୍, ଏଟା ମୁଇଁ ଝାଡ଼ୁ ଝୁଡ଼ା କରି କରି ଫେର୍ ବର୍ତନ୍ ଏବେ ଯେତେଟା ଗଦା ହେଇଥିବା ଯେ ନା, ପୁରା ଭାବି କରି ପୁରା କେନ୍ତା ଲାଗିଯାଏସି। କେତେବେଲେ କାମ୍ ସରତା ବେଲେ ଟିକେ ରେଷ୍ଟ ନେତି ବୋଲିକରି ଭାବଲା ବେଲକେ ସେ କାମ୍ କରୁ କରୁ ଏକା 3 ବାଜି ଯାଏସି। ହେତେ ବି ନାଇଁ ଶୁଇଲେ ବି ଟିକେ ବେଡ଼୍ରେ ଗଡ଼ବ ବେଲେ ନା ଭଲ୍ ଲାଗ୍ସି। ହେଲେ ଆଜକାଲ୍ ତ ମୁଇଁ କ୍ଲାସ୍ ଯାଉଛେଁ ବୋଲିକରି ପଇସା ଦିଆ ପାର୍ଟ ହୁଆ ବୋଲିକରି ନିକେ ଫେର୍ ଶୁଏଁ କି ନାଇଁ ଶୁଏଁ, ଆଗ ଘରକେ ଆସିକରି ସବୁ କାମ୍ ସରାଲେ ନା, ଆଗ ମୁଇଁ ପ୍ରାକ୍ଟିସ୍ କରସି, ଯେନ୍ ଯେନ୍ଟା ପଢ଼ା ହେଇଥିବା ହେ ଜିନିଷ୍ ମାନକେ ରିଭିଜନ୍ କରସି ଆଉ ଦେଖ୍ସି। ଆଉ ଦେଖୁନ୍, ଏଟା ମୁଇଁ ହେତ୍କି ଗୁଡ଼ା ବର୍ତନ୍କେ ଇଟା ସଫା କରବି। ମକେ ବର୍ତନ୍ ସଫା କରବାଟା ବିଲକୁଲ୍ ଭଲ୍ ନାଇଁ ଲାଗେ, ବାକି କାଁ କରବ? କେନ୍ତା କେନ୍ତା କରି ମୁଇଁ ବି ରୋଷେଇ କରସି ଯେ ନା, ଗୁଟେ ବର୍ତନ୍ ଜାଗାନେ ତିନିଟା ବର୍ତନ୍ ୟୁଜ୍ କରି କରି ଏକା କରସି। କାହାର କାହାର ସାଙ୍ଗେ ଏନ୍ତା ହେସି ଯେ କହବେ, ଗୁଟେ ବର୍ତନ୍ ଜାଗାରେ ତିନିଟା ବର୍ତନ୍ ୟୁଜ୍ କରସନ୍ ଯେ। ଆଉ ମୁଇଁ କେତେବେଲେ କାମ୍ ସରତା ବେଲେ ଟିକେ ଡାଏଁ ଡାଏଁ କରତି ବୋଲଛେଁ, ଡାଏଁ ଡାଏଁ ମାନେ ଶୁଇତି ବୋଲଛେଁ। କେବେ କେବେ ନା ଏନ୍ତା ଘରର୍ କାମ୍ କରି କରି ବହୁତ ରାଗ୍ ଲାଗ୍ସି, କେନ୍ ଦିନ୍ ଗୁଟେ ବି ଶାନ୍ତି ନାଇଁ ନା, ଶାନ୍ତିର୍ ଜୀବନ୍ ନାଇଁ ନା ପରା ଲାଗ୍ସି। ବାକି କାଁ କରବ, ନାଇଁ କଲେ ନାଇଁ ହୁଏ। ଏଛେନ୍ ଥିବା ବେଲେ କାମ୍ ଯଦି ଏନ୍ତା ଯଦି ପଡ଼ିଥିବା ବେଲେ କିଏ କରବା? ନିଜେ ତ କରବାକେ ପଡ଼ବା ନା ବୋଲିକରି ବାଧ୍ୟ ଏ କରବାଟା। ନିଜର୍ ବୋଝାକେ ଆର୍ କାହାକେ ଦେବ? କାହାର କାହାର ସାଙ୍ଗେ ଏନ୍ତା ହେସି କହବେ। ଆଉ ମୋର୍ ବ୍ଲଗ୍ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, ଆଉ ଚ୍ୟାନେଲ୍ରେ ନୂଆ ଆସିଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ବହୁତ ଲୋକ୍ ମାନେ ଦେଖୁସନ୍ ଆଉ ଲାଇକ୍ ନାଇଁ କରନ୍, ତ ପ୍ଲିଜ୍ ଲାଇକ୍ କରବେ। ଆଉ ଆଜିର ମିନି ବ୍ଲଗ୍କେ ଏତ୍କିରେ ଏଣ୍ଡ କରୁଛୁଁ। Bye, love you all.